Happy Holi. Happy Holi. ଆଜି ହୋଲି ପୁରା ଆମର୍ କଲୋନୀରେ, ଆଉ କଲୋନୀରେ ଦେଖିଦିଅନ୍ କେନ୍ ହିସାବରେ ଛୁଆମାନେ ବି ଖେଲୁଛନ୍। କାଏଁଯେ କି ଆମେ ବାହାରକେ ନେଇ ଯିବାର୍ ତା, ଟିକେ ଘରେ ଅଛୁଁ, କାଏଁଯେ କି ଗାଧି କରି ଟିକେ ପୂଜା ପାଠ କରି କରି ଏକା ବାହାରମୁ ବୋଲସୁଁ ତ, ସେଥିର୍ ଲାଗି ଏକା। ଆଉ ଲାଡୋ ଆଉ ଜୟଶ୍ରୀକେ ଦେଖିଦିଅନ୍, ଆଗ ଆଗ ପଳେଇ ଗଲେ ନା। ଶ୍ରୀନୁ ତ ଭାଇ କାଇଁ ଗଲା ଯେ ମୁଇଁ ତାକେ ଖୋଜି ବି ନାଇଁ ପାରବାର୍ ନା। ମୁଇଁ ଖାଲି ବାହାରେ ଜଗିଛେଁ। ଚାଲୁନ୍, ଚାଲୁନ୍ ଟିକେ ଆମେ ବି ପଳେଇ ଆସ୍ମା। ମୁଇଁ ପଳେଇ ଆସ୍ଲା ଧାପ୍ ନେଇ ସେ ସବୁ ଲୋକ୍ ଜଗିଛନ୍ ଖାଲି ଲଗାବା ଲାଗି। ଆଉ ଦୁର୍ଗାର, ଏଇ ହୀରାଲାଲ ବାବୁ, ବୋଲେ ସବୁ ଲୋକ୍ ପୁରା ରେଡି ହେଇକରି ଅଛନ୍ ଲଗାବା ଲାଗି। କାଏଁଯେ କି ହୋଲି ଦିନ ନା, ହୋଲି ମାହୋଲଟା ସେ ମଜା ଗୁଟେ ଲାଗ୍ସି। ଆଉ ଇଟା ହେଲା ଲାଷ୍ଟ ନା, ଇଥର ଆର୍ କେନ୍ ଆଡ଼େ ଗୁଟେ ଟ୍ରାନ୍ସଫର ହେଇକରି ପଲେଇ ଗଲେ ଟିକେ ମନ୍ ଦୁଃଖ ଲାଗ୍ବା। ତ ଲାଷ୍ଟ ଭିଡିଓ ଗୁଟେ ଆମେ କରିଦେଇଥିମା କୋରାପୁଟର ହୋଲିର ସେଟା ବି, ଆଉ ଛୁଆ ପିଲାମାନର ସଙ୍ଗେ ମିଶିକରି ଏକା ଖେଲମା, ବହୁତ ବଢ଼ିଆ ଲାଗ୍ସି। ଦେଖିଦିଅନ୍ ଛୁଆମାନେ ବି ପୁରା କେନ୍ତି ଏନ୍ଜୟ କରୁଛନ୍ ବୋଲିକରି ସବୁ ଛୁଆମାନେ, କାଏଁଯେ କି ଭିଡିଓରେ କ୍ୟାପଚର ହେଇଥାଉ, ବହୁତ ବଢ଼ିଆ ଲାଗ୍ବା ନେକ୍ସଟ ଇୟର ବି ଦେଖବା ଲାଗି ଆମକେ। ତ ଆମେ ପୁରା ହୋଲି ଖେଲବା ଲାଗି ପୁରା ରେଡି ହେଇକରି ଅଛୁଁ। ଆର୍ ଛୁଆମାନକେ ତ ଲାଡୋକେ ପୁରା ସବୁ ଲୋକ୍ ଯିଏ ଆଏଲା ସେ ବି ଟିକେ ଲଗେଇ ଦଉଛନ୍। ତ ଆମେ ବି ଟିକେ ସବୁ ଯାକ ହୋଲି ଟିକେ ଲଗାମା, ଟିକେ ଗଲେ ମିଲମା, ବହୁତ ବଢ଼ିଆ ଲାଗ୍ସି, କାଏଁଯେ କି ସାଙ୍ଗ ସାଥୀ ମାନର ସଙ୍ଗେ ଇ ମାହୋଲଟା ନେଇ ଆସେ ନା। ତ ସେଥିର୍ ଲାଗି ଆର୍ ଭାଇକେ ବି ଟିକେ ଲଗେଇଦେଲି, ଆଉ ଭାଇ ବି ମକେ ବି ଟିକେ ହୋଲି ଲଗେଇଲେ, ବହୁତ ବଢ଼ିଆ ଲାଗ୍ସି। କାଏଁଯେ କି ଇ ମାହୋଲ ନେଇସି କି ସମସ୍ତଙ୍କର ଦିନ ନାଇସି, ଆର୍ ସବୁ ଲୋକ୍ ଯିଏ ହୋଲି ନି ଖେଲଲା ତାର୍ ଗୋଟେ ମଜା ନାଇଁ ନା। ତ ଆମର୍ ଫ୍ୟାମିଲି ବି ଟିକେ ଆମେ ବି ହୋଲି ଟିକେ ଲଗେଇଲୁ, କାଏଁଯେ କି ଘରେ ତ ଲଗେଇଥିଲୁ ନା, ବାହାରେ ଟିକେ ଲଗେଇମୁ ବୋଲି ଭାବଲୁ। ଆଉ ଶ୍ରୀନୁ ତ ଭାଇ ପାଖେ ନାଇଁ ନା, ଶ୍ରୀନୁ ତ ତାର୍ ସାଙ୍ଗ ମାନକେ ଖାଲି ଖୋଜି ବୁଲଛେ, କାହାକେ ମାରବି ବୋଲଛେ। ସେ ଖାଲି ବଲ୍ ଗୋଟେ ଧରି ଦେଇଛେ ପୁରା, ଦେଖ କଲର୍ ଲାଗଲାଟା, ସେ ଖାଲି କାହାକେ ମାରବି ବାପା, ତମକେ ମାରବି କି ବୋଲୁଛେ ସେ। ବୋଲେ ଶ୍ରୀନୁ ପୁରା ରେଡି ହେଇଯାଇଛେ ତାର୍ ଗନ୍ ଫନ୍ ଧରି କରି। ଆଉ ଇଆଡ଼େ ଦେଖିଦିଅନ୍, ସମସ୍ତେ ପୁରା ପଳେଇ ଯାଇଛନ୍ ହୋଲି ଖେଲବା ଲାଗି। କାଏଁଯେ କି ବାହାରକେ ଆମେ ଖେଲି ଯାଇସୁଁ ତ, ସେଥିର୍ ଲାଗି ଏକା ବାହାରେ ବି ଭିତରକେ ବି ଯାଇସୁଁ। ଆଉ ଜେଲରେ, ଜେଲ ଏଇଟା ହେଲା, ଆଉ ସବୁ ଯିଏ ଆଏଲା ତାକେ ରଖସୁଁ, ଇନେ ଆମେ ହୋଲି ବି ଲଗେଇସୁଁ। ସେମାନେ ବି ଆଇଥିଲେ, ତାଙ୍କେ ବି ହୋଲି ଲଗେଇଲୁ ଆମେ। ଆଉ ଏଇଟା ଦେଖନ୍, ବାଲ୍ ବୁଲା ଲଗେଇ କରି କେନ୍ତି କରି ଅଛେ ସବୁ ଯାକ। ଯିଏ ଆଇବ ପୁରା କଲୋନୀ ଯାକ ନେଇ, ଆମର କଲୋନୀ ପୁରା ମସ୍ତ ପୁରା ଏନ୍ଜୟ କରସୁଁ ଆମେ ପୁରା ହୋଲି ଲାଗି। ଆଉ ସମସ୍ତଙ୍କର କିଏ କିଏ ଆରୁ ତାଙ୍କର ନେ ବି ହୋଲିରେ ଏନ୍ଜୟ କଲେ ନେଇ ସେ କି ମକେ ଟିକେ ଭିଡିଓ ଟିକେ କମେଣ୍ଟ କରବେ ଟିକେ, ଆଉ କେନ୍ତି ଲଗେଇସନ୍ ଦେଖନ୍। ଆଉ ସାନ୍ ବେଲେ ବହୁତ ଖେଲୁଥିଲୁ, ବାକି ଏବେ ଟିକେ ଖେଲବାଟା ଟିକେ ଇଟା ଲାଗିଯାଉଛେ। ଆଉ ସାନ୍ ବେଲେ ତ ବହୁତ ଖେଲୁଥିଲୁ। ଯାହା ବି ହଉ, କଲୋନୀରେ ଥିଲେ ଟିକେ ଭଲ୍ ଲାଗ୍ସି ନା, ଇ ଡାନ୍ସ, ଇ ମାହୋଲ ବୋଲେ ସରିଯାଇସି ଭାଇ।